ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। କେନ୍ତା ଅଛ ସମସ୍ତେ? ଉମ୍ମିଦ କରଛେଁ ସମସ୍ତେ ବହୁତ ଭଲ୍ ଆର୍ ସ୍ୱସ୍ଥ ଥିବ। ଆମେ ବି ଭଲ୍ ଅଛୁଁ। ଦେଖ, ଇଟା ଆମର୍ ମିଷ୍ଟର ଘରେ ଯାଇଥିଲେ ସମ୍ବଲପୁରକେ, ଯେନ୍ଟା କି ତାକର୍ କାମ୍ ଲାଗି ଯାଇଥିଲେ ଦାଦା, ତାକର୍ ସାଙ୍ଗମାନକର୍ ସାଙ୍ଗେ ସଭେ ଇଟା ଯାଉଥିଲେ। ବହୁତ ଦିନ ପରେ ଇ ଭିଡିଓଟା, ବହୁତ ଦିନୁ ଥିଲା ମୋବାଇଲ୍ ଥି, ତାପରେ ଏଡିଟିଂ କରି କରି ରଖିଥିଲେ, ତାକର୍ ଭଏସ୍ ଦେଇଥିଲେ, ଲେକିନ୍ ତାକର୍ ଭଏସ୍ ମାନେ ନାଇଁ ଲାଗଲା କି କେନ୍ତା ଯେ ମୁଇଁ କହେଲି ତାକୁ ତୁମର୍ ଭଏସ୍ ହିଁ ଥେଇଦେଇ ତ ଭଲ୍ ଲାଗୁଛେ କି ନାଇଁ, ତୁମର୍ ଭଏସ୍ ଦିଅ ଏଥି, ଭଲ୍ ଲାଗ୍ବା କହେଲେ ସେ। ହେଥିଲାଗି ମୁଇଁ ମୋର୍ ଭଏସ୍ ଦେଇକରି ଇଟା କରୁଛେଁ, ନାଇଁ ହେଲେ ତାପରେ ପୁରା ଏଡିଟିଂ କରି କରି ରଖିଥିଲେ ନ ବହୁତ ଦିନୁ ଲେ। ତମକୁ ମାନକୁ ମୁଇଁ ବସ୍ ଦେଖେଇ ନାଇଁ ପାରୁଥି, ଏଇଥି ଆଗକେ ଏନ୍ତା ବଢ଼ିଆ ସିନ୍ ଅଛେ, ଯେନ୍ଟା କି ମତେ ଲାଗଲା କି ହଁ, ମୋର୍ ୟୁଟ୍ୟୁବ୍ ଫ୍ରେଣ୍ଡ ମାନକୁ ଟିକେ ଦେଖାସି, ତାକୁ ବି ଜାନବାର୍, ଆପଣମାନେ ବି ଜାନି ପାରବେ କେନ୍ତା ସିନ୍ ଅଛେ, କେନ୍ତା ବଢ଼ିଆ ଲାଗୁଛେ ଆଗକେ ସିନ୍। ମୋର୍ ଭିଡିଓ କଣ୍ଟିନ୍ୟୁ କରି କରି ଜରୁର ଦେଖବେ, ତବ୍ ତୁମେ ମାନେ ଜାନି ପାରବ କି କେନ୍ତା ଅଛେ ଆଗକେ ଓ କେତେ ଭଲ୍ ଜାଗା ଯାଇଥିଲେ ମାନେ। ପ୍ଲିଜ୍, ଯେ ଯେ ମୋର୍ ଭିଡିଓକେ ଦେଖୁଛନ୍, ସେମାନେ ସବସ୍କ୍ରାଇବ୍ ଜରୁର କରବେ ଓ ଭଲ୍ ଲାଗଲା ବେଲେ ଲାଇକ୍ଟେ ଜରୁର କରବେ ଓ ଫ୍ୟାମିଲି ଫ୍ରେଣ୍ଡ ମାନକୁ ସେୟାର ବି ଜରୁର କରବେ। ଇମାନେ ଯେନ୍ ଦିନେ ଯାଇଥିଲେ ହେଟା ଆରେ ଦିନ ଟାଇମ୍, ଏଇଟା 6-7 ବଜେ ଆଡ଼କେ ମର୍ଣ୍ଣିଂ ଟାଇମ୍ ଏ। ଦେଖୁନ୍, ଇଟା ଗୁଟେ ଜାଗା ନିକେ ଆଇଛନ୍ ମାନେ, କେତେ ଭଲ୍ ଜାଗା ଆଇଛନ୍ ଇଟା ଦେଖୁନ୍। ମସ୍ତ ସବୁ ଆଡ଼କେ ହରା ହରା ଅଛି। ଆଉ ଇମାନେ ଖାସ୍ କରିକି ବର୍ଷା ଟାଇମ୍ରେ ଯାଇଥିଲେ, ଯେନ୍ ଦିନେ ହେନ ବର୍ଷା ବି ହଉଥିଲା ଆଉ ଏଇଟା ଟିକେ ଛାଡ଼ିଥିଲା ବାଗିର୍ ଲାଗୁଛେ। ହେଲେ ଦେଖ, ପାହାଡ଼ ମାନକେ କେନ୍ତା କୁହୁନି ଦାବିଛେ ଆଉ ହେନ୍ତା କୁହୁନି ଭାପ୍ ଟାଇପ୍ର ଉଠଉଥିଲେ ପାହାଡ଼ ମାନକେ, କେତେ ସୁନ୍ଦର ଦିଖସି ଏ ସବ୍ ଚିଜ୍। ଦେଖୁନ୍, ଇ ସବ୍ ଚିଜ୍ କେତେ ଭଲ୍ ଲାଗୁଛେ। ଇଟା କାଣା ନାଉଟେ ଦେଖଲେ ବାଗିର୍ ଲାଗୁଛେ, ବୋଟିଂ କରମୁ ବୋଲି ସେଟା ଘିଚୁଥିଲେ କେଁ, ଇଟା ମାନେ ଘିଚି ନାଇଁ ପାରଲେ ଦାଦା ଘରେ ସଭେ। ଆଉ ଯେନ୍ତା ହେଲେ ହେନ କିଏ ନାଇଁ ଥେ ବୋଲିକି କାହାକେ ହେଲେ ଆଉ ଡାକବେ। ଆଉ ଏନ୍ତା କରି କରି ତାପରେ ସଭେ ଇଟା ବୁଲି ଯାଇଥିଲେ ସବୁ ଆଡ଼କେ, ମାଇଣ୍ଡ ବି ଫ୍ରେଶ୍ ହେଇଥିବା ତାକର୍ ସକାଲୁ ଲେନ୍ ସବ୍ ଚିଜ୍ ଜଗ ଦେଖିକରି। ଦେଖୁନ୍, ଇମାନେ ହେନୁ ବୁଲିକରି ସଭେ ବାହାରୁଥିଲେ ଗୁଟେ ଜାଗା ନିକେ, ଯେନ୍ଟା କି ୱାଟରଫଲ୍ସ ନିକେ ଯାଉଥିଲେ। କେନ୍ ୱାଟରଫଲ୍ସ ଏ ତମେ ମାନେ ଅଗର ଦେଖୁଛ, ଜାନୁଥିବ, ସମ୍ବଲପୁର ନୁ 7-8 କିଲୋମିଟର ନୁ ଅଛେ। କେନ୍ ୱାଟରଫଲ୍ସ ଏ ଯେ ତୁମେ କମେଣ୍ଟ କରି କରି ଜରୁର କହବ। ଦେଖୁନ୍, ଇଟା କେନ୍ତା ସୁନ୍ଦର ସବୁଆଡେ ହରା ଭରା ଲାଗୁଛେ। ବର୍ଷା ଟାଇମରେ ତ ଆଉ ଭଲ୍ ଲାଗ୍ସି ଏନ୍ତା ଜଙ୍ଗଲ ଜାଗାକେ ଗଲେ, କାହିଁକି ଏତେ ବଡ଼୍ ବଡ଼୍ ଗଛ୍ ମାନେ ଅଛି ଆଉ ଏତେ ଭଲ୍ ଜାଗା, ସବୁଆଡେ ହରା ହରା ଲାଗୁଛେ। ମସ୍ତ ମାଇଣ୍ଡ ଫ୍ରେଶ୍ ହେଇଯାଏସି ସବ୍ ଚିଜ୍ ଦେଖିକରି। ମୁଭି ସୁଟିଂ ଲାଗି ପୁରା ପ୍ଲେସ୍ ବନିଯିବ। ଏନୁଲେ ମସ୍ତ ମଜା ମସ୍ତି କରି କରି ଏମାନେ ବାହାରଲେ ଏଠାନୁଲେ। ଆଉ ଇଟା ଦେବଝରନ୍ ୱାଟରଫଲ୍ସ ଏ। ଆପଣମାନଙ୍କୁ ମୁଇଁ ହେଥିଲାଗି ବତେଇ ନେଲି ଆଖରି ଥି। ଆଉ ଦେଖୁନ୍, କେତେ ଭଲ୍ ଲାଗୁଛେ ସବୁଆଡ଼େ, କେତେ ହରା ଭରା ଅଛେ। ଆଉ ଏମାନେ ଟାଇମ୍ ହେଇଯାଇଥିଲା ସାୟଦ୍ ତାକର୍, ହେଥିଲାଗି ସବୁଆଡ଼େ କିନ୍ଦ୍ରି ବୁଲି କରି ଏମାନେ ଘରକେ। ଭିଡିଓ କେନ୍ତା ଲାଗଲା, କମେଣ୍ଟ କରି କରି ଜରୁର କହବେ, ଅର୍ ଆଗକେ ମିଲବା ନେକ୍ସଟ ଭିଡିଓରେ।